ଆଜି ମୋବାଇଲ ଦେଖି ଦେଖି ମୋର୍ ବନି ଏନ୍ତା ଭୁରକୁଟି ମାନେ କରୁଥିଲା ଯେ ପୁରା ମାକଡ଼ଟେ ବି ତଲ୍ ପଡ଼ିଯିବା। ଆଜି ସକାଲୁ ମସ୍ତ ନାସ୍ତା ଫାସ୍ତା କରି ସାରଲା ପରେ ଆମେ ବାହାରି ପଡ଼ସୁଁ ତନା ବାନ୍ଧବାର୍ ଲାଗି। ଆଉ ଟିକେ ପରେ ତନା ବାନ୍ଧି ସାରଲା ପରେ ଭୁକ୍ ଟେ କରିଥିସି ନା ବୋଲେ ତାପରେ ଆମେ ଖାଇ ଆସୁଁ ବାସି ଭାତ ଯୁଡ଼େ। ଆର୍ କାଣା, ବାସି ଭାତ ଖାଇ ସାରଲା ପରେ କାମ ଭେଟ୍ ଥିସି ବୋଲେ ଆମେ ସେତେବେଲେ ଲାଗି ପଲେଇ ଆସୁଁ ଏଟା ରଙ୍ଗ କରବାର୍ ଲାଗି। ଏଥରକ ଏନକେ ଆଗରେ ଦେଖସି ଯେ ଆମର୍ ମିସ୍ତ୍ରୀ ଅଧିକା ଯୁଡ଼େ ଭାତ ଖାଇ ଦେଇଥିଲେ ବୋଲେ ସେତେବେଲେ ଯାଇଥିସନ୍ ଲେଟ୍ରିନ୍ କି। ତାପରେ ମୁଇଁ ଏନେ ଏକଲା ବସିଥିସି ଆର୍ ଇଆଡ଼େ ମୋର୍ ଭଞ୍ଜା ଥିସନ୍ ବୋଲେ ତାକନୁ ମୁଁ ମୋବାଇଲ ଦେଖବାର୍ ଲାଗି ମୋର୍ ବନି ମୋବାଇଲ ମାଗୁଥିସି। ଆଉ ଆଜିକାଲିର ଛୁଆଙ୍କର କଥା କାଣା କହେମି ହୋ, ନିଜର୍ ହାତେ ଖାଇ ନି ଜାନବାର୍ ପଛରେ ହେଲେ ମୋବାଇଲ ଚଲେଇ ଜାନିଛନ୍। ଆଉ ଇ ମୋର୍ ବନି କେ ଦେଖ ନ, ମୋବାଇଲ ଦେଖୁଛେ ବୋଲି ତାର ଭୁରକୁଟି ମାନେ କେନ୍ତା କେନ୍ତା କରୁଛେ। ତାପରେ ଆମର୍ ମିସ୍ତ୍ରୀ ପଲେଇ ଏନ୍ତା ଆମେ ବାହାରି ଆସୁ ରଙ୍ଗ କରବାର୍ ଲାଗି। ଆଉ 3-4 ଘଣ୍ଟା ରଙ୍ଗ କରି ସାରଲା ପରେ ସବୁ ତନା ସରି ଆସି ଏନ୍ତା ଫେନ୍ ଥରେ ପଲେଇ ଆସେ ଆମର୍ ଇ ମାକଡ଼ ଏନ୍। ଆର୍ ଇତାର ଭୁରକୁଟି ମାନେ ଦେଖ ହୋ, ଯେନ୍ତା କରୁଛେ ପାରି ଏନ୍ତା ଭଳିଆ ଦିଶୁଛେ। କେନ୍ତା ଦିଶୁଛେ ଟିକେ ଦେଖବ କାଁ? ଯଦି ଦେଖଲ ବୋଲେ ଲାଇକ୍ ଗୁଟେ ଗୁଟେ କରିଦିଅ ଆର୍ ଫଲୋ ଗୁଟେ ଗୁଟେ କରିଦିଅ।